ବଜ୍ର ଅଲତା ଗାର ମନକେ ନେସି ଟାନି, ପଦମପୁରିଆ ମୁକେ। ଏ ବୋ, କଥାଟେ ସୁନପେଲ କେନେ? କାଏଁ କଥା ରେ ବୁଠି? ଏଡ଼େ ତର୍ ତର୍ ମର୍ ମର୍ ହେଇକିରି ଆସୁଛୁ ମନ୍ ନିକେ ଯେ? ତୁଇ ସୋର୍ ଖବର କିଛି ପାଏବାର୍ ନି, କିଛି ଜାନବାର୍ ନି, କାଣା ଜାନବୁ? ଟ୍ରେନ୍ ଦୁଇଟା ପିଟି ହେଇଛନ୍। ଜାନଲୁ କି ନି, ବହୁତ ଲୋକ୍ ମରିଗଲେନ ବୋ। ଇଏ ମା, କେନ ଏନ୍ତା ଘଟଣା ଘଟିଗଲା ରେ? ବୁଆ ଦେଖ ତ କେନ୍ତା ହେଇଥିବା ଯେ। ଭଲେ ମୁଇଁ ନି ଗଲି ଯେ ବଡ଼େ, ମୁଇଁ ଯିମି ବୋଲୁଥିଲି। ଏନ୍ତା ବୋଲତେ ନ୍ୟୁଜ୍ ଦଉଥିବା, ଦେଖମା ଚାଲ ତ ଟିକେ। ଆଜିର ମୁଖ୍ୟ ସମାଚାର। କାଲି ରାତିର୍ 7:30 ବଜେ ଆଡ଼କେ ଦୁଇଟା ଟ୍ରେନ୍ ଦୁଇ ଟ୍ରେଲର ପିଟି ହେଲେ। ଇ ଦୁର୍ଘଟଣାରେ ବହୁତ ଲୋକ୍ ଆଘାତ ହେଇଛନ୍ ଆର୍ କେତେ ଲୋକ୍ ମୃତ୍ୟୁବରଣ ବି କରିଛନ୍। ଇ ଘଟଣାଟା ବାଲେଶ୍ୱର ନ ଘଟିଛେ। ହଁ, ମୁସ୍କିଲ ରେ ବୁଆ। ଏଥିରୁ ତାରେ ଆର୍ ଗୁଟେ ଦୁଃଖର ଘଟଣା ଘଟି ଯାଇଛେ। ପାଇକମାଲର ନରସିଂହନାଥ ଉପରୁ ଜଣେ ଯୁବକ ଖସି ପଡ଼ିକରି ମୃତ୍ୟୁବରଣ କରିଛନ୍। ଇ ମାର୍ ଧରକେ ବେଲେ ପାରି ହେସି, ଆକ୍ସିଡେଣ୍ଟ ବେଲେ ମତେ ବଡ଼ା ଡର ଲାଗ୍ସି। ଏଥିନ୍ କାଁ କରବୁ, ଭାଗ୍ୟର ଘଟଣା ପରେ ଏଟା। କେତେ ଚିଉଥିବା ତୁଇ କାଁ ଜାନବୁ, ଚେପେ ଚୁପା ଯିବୁ ଯେ ହେତେ ପିଟି ପୁଟା ହେବୁ ଯେ। କେନ୍ ବାଟୁ ଜୀବନ ଯିବା ଯେ ସୋର୍ ନି ପାଉ। ଏ ବୁଆ, ଏନ୍ତା ନି ଲୋକ ଡର ଲାଗ୍ସି ରେ। କାଟି ଦେ ଏଟାକେ ରେ। ଏ ବୁଆ ରେ, ଦେଖ ତ କେନ୍ତା ଅଛି ସତରେ ବୁଆ। ପୁରା ଡରନା ଘଟଣା ରେ ବୁଆ ଗୋ। ଏ ମା ଗୋ। ଏ ବୁଆ ରେ, କେନ୍ତା କରି ଏନ୍ତା ହେଇଗଲା ଯେ ମହା ମୁସ୍କିଲ ଏ। ହେଥିର୍ ଲାଗି ତ କହୁଛେ, କାଟି ଦିଅ ରେ ଏଟାକେ। ତୁଇ କାଁ କରି କାନ୍ଦଛୁ ରେ ଛୁଆ? ନି ଡରନ୍ ରେ ବେଡ଼ା ଚାଙ୍ଗ, ଡରସୁ ଯେ କିଛି ନି ହେ। ଟା, ଦେଖ ଟିକେ ଦେଖ। ଯେତେ ବି ଅଛ ଡ୍ରାଇଭର ଆଜ୍ଞା ମାନକୁ ସବକୁ କହୁଛେଁ, ଯେତେବେଲେ ବି ଗାଡ଼ି ଚଲାଉଛନ୍ ନିଶା ନୁସି ଟିକେ ବନ୍ଦ କରିଦେବେ। କାଁ କରି ବୋଇଲେ ତମର ଲାଗି ଖାଲି ଜଣେକର ଜୀବନ ନି, ବହୁତ ଲୋକର ଜୀବନ ଯିବା। ହେତ୍କି ଆମର ବିନତି କରୁଛୁ ଆମେ, ଧୀରେ ଧୀରେ ଟିକେ ଗାଡ଼ି ଚଲଉନ୍, ବୋଇଲେ ବେଶୀ ଲେଟ୍ ହଉନ୍। କେନ୍ତା ଲାଗିଥିବା ଦେଖ ତ ଦାଦା, ହେ ଭିତରେ ଥିଲା ଲୋକମାନକୁ। ହେ ଜାଗାନ ଯଦି ମୋର୍ ବୋହୂ ଘରେ ଥିଲେ କେନ୍ତା କରିଥିତୁ ଦାଦା? ମୁଇଁ କାଁ କରିଥିତି ରେ? ତୁଇ ଜାଣିଥିବୁ ଏନକା। ବୁଠି, ହେଲା, ହେଲା, ଏତ୍କି ମାର୍ ଧରନ। କେନ୍ତା କରିଥିତୁ ବୋଲି ପଚରୁଛେଁ ବୋ। କେନ୍ତା ଲାଗିଥିବା ପହଲା କଥା କହ। ଗୁଟେ ସିଆଣେ ଗୁଟେ ଥିଲା, ଢେଁସି ବୋଲେ କେନ୍ତା ଲାଗିଥିବା? ହେ ଭଗବାନ, ଏନ୍ତା କୁଆ ତୁଇ କେଁ କରସୁ ବୋଲଛେଁ। ଏ ପିଲା ତୁମ ପରେ ଲାଇଭ୍ ଟିକେ ଦେଖି ତ। ମହା ମୁସ୍କିଲ ହେ ବୋ। ଏ ହେ ବୁଆ ରେ, ହେ ବୁଆ, ହେଟା ଫାଲେ ପଡଲା ରେ। ହେଟା ଫାଲେ ପଡିଗଲା ଦେଖ। ଏ ହେ ବୁଆ, ହେଟା ପିଟିଲା ରେ, ହେଟା ପିଟିଲା ଦେଖ। ଏ ହେ ବୁଆ, ସତେ ଲେହେଁଟି ଗଲା ରେ ପୁଲି। ବୁଆ, ବୁଆ, ଏନ୍ତା ଘଟଣା କେ ରେ? ଏ ସଲେ ରେ। ଏ ମା ଗୋ, କିଏ ଗୁଟେ ପେନ୍ ଟିକେ ଦିଅ ରେ ବୁଆ ଗୋ। ବୁଆ, କେନ୍ତା କରି ବଞ୍ଚିଲୁ ଯେ ବଡ଼େ ବୁଆ ଗୋ, ଜୀବନ ପଲେଇ ଯାଇଥିଲା ନ। ମହା ମୁସ୍କିଲ ହେ। ଏନ୍ତା କେନ୍ତା କରି ହେଲା କହି ପାରବେ କେଁ? ହେତ୍କି ଭିତରୁ କେନ୍ତା କରି ବାହାରିଛି ଯେ ହେଟା କହ। ଲୋକ୍ ପେନ୍ କେନ୍ ଦେସନ୍, ଇମାନେ ତ କେନ୍ତା କରି ଆକ୍ସିଡେଣ୍ଟ ହେଲେ ପଚରଉଛ।